ନାଇନ। ପୁରଖା କଲାକାର ଅଟଲ ବିହାରୀ ପଣ୍ଡା ବୁର୍ଲା ଭିମସାରେ ଟ୍ରିଟମେଣ୍ଟ ବେଲକେ ଦେହାନ୍ତ। ଶଲାବୁଢ଼ା ସିରିଜ୍ ଫିଲ୍ମଥି ଆକ୍ଟିଂ କରି କମେଇଥିଲେ କେତନି କେତେ ନାଁ। ସମ୍ବଲପୁରୀ କୋଶଲି ଭାଷାଥି ଲେଖିଛନ୍ କେତେ ନାଟ୍ ଗୀତ୍ ଆର୍ କଥାନି। ବଲାଙ୍ଗୀରେ ଗୁଟେ ଜୁଇଥି ଗୁଟେନୁ ଜହ ଲାଶ ପୁଡ଼ାବାର ଖବର ବାଜଲା ଉତାରୁ ଯାଞ୍ଚ ମୂଲ ମଶାନକେ ଯାଇକରି ଯାଞ୍ଚ କଲା ଜିଲ୍ଲା ଆଇନ ସେବା ପ୍ରାଧିକରଣ। ସିଆଡ଼େ ସ୍ଥାୟୀ ମଶାନ ବନଉଛେ ପ୍ରଶାସନ। ରାଜ୍ୟେ କରୋନା ନେଲା 40 ଝନକର ଜୀବନ, ବାହାରଲେ 7395 ପଜିଟିଭ। ସୁନ୍ଦରଗଡ଼ରୁ ଚାର୍ ଝନକର ଗଲା ଜୀବନ। ବୌଦ୍ଧ, ଝାରସୁଗୁଡ଼ା ଆର୍ କଳାହାଣ୍ଡିନୁ ମଲେ ତିନ୍ ଝନ ଲେଖା। ପାଏନ୍ ଲାଗି ଗୁଲଗୁଲା କଳାହାଣ୍ଡି ଜିଲ୍ଲା ମାଦିଗୁଡ଼ା ପଞ୍ଚାୟତବାସୀ। ଗାଁନେ ଫେଲ୍ ସରକାରକର ୱାଟର ପ୍ରୋଜେକ୍ଟ, ନସି ଯାଇଛେ ନଲକୁଆଁ। ଫି ଦିନ 2 କିଲୋମିଟର ଯାଉଛନ୍ ପାଏନ୍ ଆନି। ଜୁହାର, ଫି ଦିନକେ ସ୍ୱାଗତ କରୁଛେଁ ମୁଇଁ ଇତିଶ୍ରୀ। ଇହାଦେ ନଜର ପକାମା ପୂରା ଖବର ଉପରେ। ହାଇୱା ଧକ୍କାନେ ଦୁଇ ଝନକର ଜୀବନ ଯାଇଛେ। ଏନ୍ତା ଅଘଟନ ଘଟିଛେ ସୁବର୍ଣ୍ଣପୁର ଜିଲ୍ଲା ବିନକା ଥାନା ଅରିଗାଁନେ। ସ୍ପିଡଥି ଆସୁଥିବାର ହାଇୱା ଅରିଗାଁର ମେନ୍ ରୋଡ ତରିଆନେ ଠିଆଡ଼ ହେଇଥିବାର ଦୁଇଟା ବାଇକ୍‌ନେ ଚାର୍ ଝନ ଆସୁଥିଲା ବେଲକେ ସେମାନକୁ ଧକ୍କା ଦେଇଥିଲା, ଯେନ୍ଥିର୍ ଲାଗି ଘଟଣା ଜାଗାନେ ଏକା ଦୁଇ ଝନକର ଜୀବନ ଯାଇଥିଲା ବେଲକେ ଆର୍ ବାକି ଦୁଇ ଝନ ସିରିୟସ୍ ଅଛନ୍। ଆର୍ ନାଇନ ପୁରଖା କଲାକାର ଅଟଲ ବିହାରୀ ପଣ୍ଡା। ଆଜ୍ ପାହାନ୍ତିଆନେ ବୁର୍ଲା ଭିମସାରନେ ସେ ଖରାପ ହେଇଯାଇଛନ୍। ତାଙ୍କୁ 92 ବଛର ହେଇଥିଲା। ଦିନାଦୁ ହେଲାନେ ସେ ଭିମସାରନେ ଟ୍ରିଟମେଣ୍ଟ ହେଉଥିଲେ। ଅବସ୍ଥା ସିରିୟସ୍ ଥିବାନୁ ତାଙ୍କୁ ଆଇସିୟୁନେ ରଖି ଟ୍ରିଟମେଣ୍ଟ କରାହେଉଥିଲା। ଅଟଲ ଆଜ୍ଞା ଝନେ ନାଟୁଆ ହିସାବେ ଜନାଶୁନା ଥିଲେ। ନାଟକ ଲେଖିକରି ଡାଇରେକ୍ସନ ଦେବାର ସାଙ୍ଗେ ଆକ୍ଟିଂ ଭିଲ୍ କରୁଥିଲେ। ଇତାର ସାଙ୍ଗେ ସେ କେତନେ କେତେ କଥାନି, କବିତା, ଉପନ୍ୟାସ ଭି ଲେଖିଛନ୍। ଓଡ଼ିଆ ସାଙ୍ଗେ ସମ୍ବଲପୁରୀ କୋଶଲି ଭାଷାନେ ସେ ଲେଖାଲେଖି କରୁଥିଲେ। ସେ ଲେଖିଥିବାର ଫଟା କପାଲ ସମ୍ବଲପୁରୀ କୋଶଲି ଭାଷାନେ ପହେଲା ନାଟ ବଲିକରି କୁହାଯାଏସି। ସେନ୍ତା ଅଟଲ ଆଜ୍ଞା ଲେଖିଥିବାର ସମ୍ବଲପୁରୀ କୋଶଲି ଗୀତ ଭିଲ୍ ଆକାଶବାଣୀଥି ପ୍ରସାରିତ ହେଇଛେ। ଫିଲ୍ମ ଶଲାବୁଢ଼ାନେ କରିଥିବାର ରୋଲ୍ ଲାଗି ତାଙ୍କୁ ପଶ୍ଚିମ ଓଡ଼ିଶା ସାଙ୍ଗେ ସାରା ରାଜ୍ୟର ଘରେ ଘରେ ଲୋକ୍ ଜାନି ଯାଇଥିଲେ। ଯେନ୍‌କେ ଗଲେ ତାଙ୍କୁ ଶଲାବୁଢ଼ା ବୋଲି ଡାକୁଥିଲେ। ଶଲାବୁଢ଼ା ସାଙ୍ଗେ ସିରିଜର ଆଦିମ ବିଚାର ଆର୍ ଶଲାବୁଢ଼ାର ବଦଲାନେ ଭି ସେ ଆକ୍ଟିଂ କରିଥିଲେ। ଆର୍ ତିନ୍ହି ଫିଲ୍ମ ରାୟ ସାଙ୍ଗେ ନ୍ୟାସନାଲ ପୁରସ୍କାର ପାଇଛେ। ଗଲା 16 ତାରିଖ ଦିନ ଅଟଲ ପଣ୍ଡାଙ୍କର ପତ୍ନୀ ଲଲିତାଙ୍କର ଦେହ ବିଗିଡ଼ଲା ଉତାରୁ ତାଙ୍କର ଖରାପ ହେଇଯାଇଥିଲେ। ଏତାର ଉତାରୁ ସେ ଭାଙ୍ଗି ପଡ଼ିଥିଲେ। ବେଶୀ ଦିହି ବିଗିଡ଼ି ଯିବାର ଲାଗି ତାଙ୍କୁ 19 ତାରିଖ ଦିନ ଭିମସାରକେ ନିଆ ହେଇଥିଲା। ଭଲ୍ ହେଇକିରି ସେ 30 ତାରିଖ ଦିନ ଫିରି ଆସିଥିଲେ ଘରକେ। ହେଲେ 31 ତାରିଖ ଦିନ ଦିହି ଫେର୍ ବିଗିଡ଼ି ଯିବାନୁ ତାଙ୍କୁ ଫେର୍ ଘାଏ ମେଡିକାଲନେ ଭର୍ତ୍ତି କରାହେଇଥିଲା। ସେ ବହୁତ ଯେତେବେଳେ ଅସୁସ୍ଥତା ଅନୁଭବ କଲେ, ଆମେ ତାଙ୍କୁ 19 ତାରିଖରେ ଆଡ଼ମିଟ୍ କଲୁ, ଫାଷ୍ଟ ଆଡ଼ମିଟ୍ ହସ୍ପିଟାଲରେ। ଆମର ସେ ବଟୁ ପ୍ରଧାନଙ୍କ ଇଏରେ କରାହେଲା। ତାପରେ ସେଇଠି ମାନେ ଦୀର୍ଘ ମାନେ 12 ଦିନ ରହିଲା ପରେ ସାମାନ୍ୟ ସୁସ୍ଥତା ଅନୁଭବ କରିବାରୁ ଆମେ ତାଙ୍କୁ ଫେର୍ ଘରକେ ଆଣିଲୁ। ଆଉ 31 ତାରିଖରେ, 1 ତାରିଖରେ ପୁଣି ତାଙ୍କର ଅସୁସ୍ଥତା ଫେର୍ ଆରମ୍ଭ ଟିକେ ହେଲାରୁ ଆମେ ସାଙ୍ଗେ ସାଙ୍ଗେ ଫେର୍ ବୁର୍ଲା ମେଡ଼ିକାଲରେ ଭର୍ତ୍ତି କଲୁ। ସେଟା ଏବେ ଦେଖୁଥିଲେ ଆମର ଡକ୍ଟର ପ୍ରଦୀପ ମହାନ୍ତି। ଏଟା 4 ଦିନ ରହିଲା ପରେ ତାଙ୍କର ଆଜି ଡେଥ୍ ହେଇଯାଇଛି। 90 ବଛରର ଜୁଆନ ମୁଇଁ, ବୟସ ମୋର୍ ଲାଗି ଗୁଟେ ନମ୍ବର ଆଏ। ଯେନ୍‌କେ ଗଲେ ଇ କଥା କହୁଥିଲେ ଅଟଲ ଆଜ୍ଞା। କାହିଁ କେତେ ଦିନୁ ସେ ସମ୍ବଲପୁରୀ କୋଶଲି ଭାଷାଥି ଲେଖାପଢ଼ କରୁଥିଲେ ଭିଲ୍ ବୟସ ଗଲା ବେଲକେ ହିଁ ତାଙ୍କୁ ସଭେ ଭଲ୍ କରି ଜାନଲେ। ନାଟ୍ ହଉ କି କବିତା, ଗୀତ୍ ହଉ କି ଫିଲ୍ମ, ସବୁଥି ନିଜର ଛାପ୍ ଛାଡ଼ି ଯାଇଛନ୍ ସେ। ଖାଲି ସମ୍ବଲପୁରୀ କୋଶଲି ନୁହେଁ ସେ, ଓଡ଼ିଆ ଭାଷାଥି ଭିଲ୍ କେତନେ ନାଟ୍ ଲେଖିଛନ୍ ଅଟଲ ଆଜ୍ଞା। ହେଲେ ଇହାଦେ ଇ ପୁରଖା ନାଟୁଆ ସବୁ ଦିନ ଲାଗି ତୁନ୍ ପଡ଼ିଗଲେ। ଆମକୁ ସମକୁ ଏକଲା କରି ପଲାଲେ ଶଲାବୁଢ଼ା। ଏନ୍ତା ହେଲେ ଦେଖବ, ମାଧବୀର ବିହାଘର ବି ହେବା, ଆର୍ ଆମେ ବଦଲା ବି ନେମା। ଦମଦାର ଡାଇଲଗ, ପରଫେକ୍ଟ ଆକ୍ଟିଂ ଆର୍ ଦେଖନାହାରିଙ୍କର ମନ ଛିଁବାର କଲା, ଇ ସବୁଥି ମାହିର ଥିଲେ ଅଟଲ ବିହାରୀ ପଣ୍ଡା। ଶଲାବୁଢ଼ା ସିରିଜର ସବୁ ଫିଲ୍ମଥି ଦେଖବାର୍‌କେ ମିଲିଥିଲା ତାଙ୍କର ଅଭିନୟର ଯାଦୁ। ଜାନିଛନ୍, ଗଲା କେତେ ବଛର ହେଲା ବର୍ଷାର ଜାଏତ ରକମ ନାଇଁ। ଫିଲ୍ମଥି ଆକ୍ଟିଂ ଲାଗି ସୁନ୍ଦର ଚେହେରା, ଜୁଆନ ବୟସ ଦରକାର ନାଇଁ ସେ। ଆର୍ 83 ବଛର ବୟସେ ଫିଲ୍ମ ଶଲାବୁଢ଼ାଥି ଡେବ୍ୟୁ କରି ଇତାକେ ସତ୍ କରି ଦେଖେଇଥିଲେ ଅଟଲ ଆଜ୍ଞା। ସବ୍ୟସାଚୀ ମହାପାତ୍ରଙ୍କର ସମ୍ବଲପୁରୀ କୋଶଲି ଫିଲ୍ମ ଶଲାବୁଢ଼ାର ହିରୋ ହୋଇଥିଲେ। ଇ ଫିଲ୍ମଟା ଏତେ ହିଟ୍ ହେଇଥିଲା ଯେ ଖାଲି ପଶ୍ଚିମ ଓଡ଼ିଶା ନାଇଁ ସେ, ସାରା ରାଇଜେ ଅଟଲ ଆଜ୍ଞାଙ୍କୁ ସଭେ ଶଲା ବୁଢ଼ା ହିସାବେ ଜାନଲେ। ଖାଲି ଶଲା ବୁଢ଼ା ନାଇଁ ସେ, ଇ ସିରିଜର 2 ନମ୍ବର ଫିଲ୍ମ ଆଦିମ ବିଚାରର ଲିଡ୍ ରୋଲ୍ ଥି ଆସିଥିଲେ ସେ। ବୁଝିଲୁ କା କରବୁର ମା? କାଁ ହେଲା ଗୋ? ସେ ଉଦୟ ବୈଦ ଆମର ବାକି ଡୁଲିକେ ନେବାର୍ କେ କେନ୍ତେଇଛେ। ଇମା, କାଁ ବୋଲସ କି? କେନ୍ତା କରବୁ ରେ? ଆମର ଇ ବଡ଼ଖାଟା ତ କିଛି ନାଇଁ ଜାନେ। ତାକେ ସେ ହାତ କରବାକେ ବୋଲୁଛେ। ତାଙ୍କର ଆକ୍ଟିଂ ଆର୍ ଡାୟଲଗ ଡେଲିଭରି ଲାଗି ଇ ତିନ୍ହି ଫିଲ୍ମ ଖାଲି ରାଇଜ୍ ନୁହେଁ ସେ, ଦେଶ ବିଦେଶ ନେ ଭିଲ୍ ବହୁତଟେ ପ୍ରଶଂସା ପାଇବାର ସାଙ୍ଗେ ସମ୍ମାନିତ ହେଇଥିଲା। ଶଲା ବୁଢ଼ା ଲାଗି 2013 ମସିହାନେ ଶ୍ରେଷ୍ଠ ଅଭିନେତା ହିସାବେ ରାଜ୍ୟ ଫିଲ୍ମ ପୁରସ୍କାର ଆର୍ 2014 ମସିହାନେ ଆଦିମ ବିଚାର ଲାଗି ବେଷ୍ଟ ଅଭିନେତା ଆର୍ ଡାୟଲଗ ରାଇଟର ହିସାବେ ଷ୍ଟେଟ୍ ଫିଲ୍ମ ଆୱାର୍ଡ ପାଇଥିଲେ। ହଁ, ଇଟା ତୁଇ ଠିକ୍ ବୁଝିଲୁ ଗୋ ମା। ଧରମ ରଜା ପରେ କୁନିଆ ମାନେ କାହିଁ ବୁଝି ପାରବେ? ହେଲେ ହଜୁର, ତୁଇ ଯେତେବେଲେ ଡାକିଛୁ, କେଡ଼େ ବଡ଼ ଲୋକ୍ ତୁଇ, କେତେ କେତେ ଲୋକ୍ ତୋରନୁ ନ୍ୟାୟ ବିଚାର ପାଉଛନ୍, ତୋର ଇଜ୍ଜତ ବି ରହୁ, ମୋର ଇଜ୍ଜତ ବି ରହୁ। ମୋ ବାପା ତାଙ୍କର କ୍ଲାସମେଟ୍, କିନ୍ତୁ ଯେହେତୁ ମୁଁ ନିର୍ଦ୍ଦେଶକ, ଶେଷ ପର୍ଯ୍ୟନ୍ତ ସେ ମୋତେ ସାର୍ ବୋଲି ସମ୍ବୋଧନ କରୁଥିଲେ। He was a complete dedicated artist, complete artist. ତାଙ୍କ ଭଳିଆ ଗୋଟେ କଳାକାର ମିଳିବା ଆଉ ଅସମ୍ଭବ। ମୁଁ ତ କହିବି, ଗୋଟେ ଯୁଗର ଅବସାନ ହେଇଗଲା। ଅଟଳ ବାବୁ ଜଣେ ଖାଲି ନାଟ୍ୟକାର ନୁହନ୍, ଜଣେ ଗୀତିକାର ନୁହନ୍, ଜଣେ ନିର୍ଦ୍ଦେଶକ ବି ଆନ୍, ଜଣେ ଅଭିନେତା ବି ଆନ୍, ଜଣେ ସଂଗଠକ ବି ଆନ୍। ତ ଏନ୍ତା ଜଣେ, ତାରପରେ ତାଙ୍କର ଇ ଯଦି 85-87 ବର୍ଷର ବୁଢ଼ା, 88-90 ବର୍ଷର ବୁଢ଼ା ଯଦି ଅଭିନୟରେ ସେ ଯଦି ତାଙ୍କର ଶ୍ରେଷ୍ଠତ୍ୱ ପ୍ରତିପାଦନ କରି କରି ଶ୍ରେଷ୍ଠ ଅଭିନେତାର ପୁରସ୍କାର ପାଇବାଟା ବହୁତ ଗର୍ବର କଥା। ତାକୁ ଆମର ଶିଖବାର କଥା ବହୁତ। ସୁବର୍ଣ୍ଣପୁର ଜିଲ୍ଲା ବିନକା ସହରେ ଜନମ ହେଇଥିବାର ଅଟଲ ବିହାରୀ ପଣ୍ଡା ପିଲାଦିନୁ ନାଚ୍ ଗୀତ୍ ଆଡ଼କେ ମନ ଦେଉଥିଲେ ଆର୍ କମ୍ ବୟସୁ ଲେଖାଲେଖି ମୂଲ କରିଥିଲେ। ସମ୍ବଲପୁରୀ ଭାଷାଥି ପହେଲା ନାଟକ ଫଟା କପାଲ ଲେଖିକରି ନିଜର ମାଟିର୍ ଭାଷାକେ ଗୁଟେ ନୂଆ ପରିଚୟ ଦେଇଥିଲେ ସେ। 1966 ମସିହାନେ ବୁର୍ଲାନେ ଇ ନାଟକ ମଞ୍ଚସ୍ଥ ହେଇଥିଲା। ଖାଲି ନାଟକ ନାଇଁ ସେ, ସମ୍ବଲପୁରୀ ଭାଷାଥି ଗୀତ୍, କବିତା, ଗପ୍ ଭିଲ୍ କେତନି କେତେ ଲେଖିଥିଲେ। 1985 ମସିହାନେ ଆକାଶବାଣୀନେ ସମ୍ବଲପୁରୀ ଗୀତ୍ର ପହେଲା ଗୀତିକାର ହିସାବେ ତାଙ୍କୁ ମିଲିଥିଲା ସ୍ୱୀକୃତି। କଟକନେ ସରକାରୀ ଚାକିରି କଲା ବେଲକେ ଅଟଲ ଆଜ୍ଞା ଓଡ଼ିଆଥି ଅପରା ଲେଖବାର୍ ମୂଲ କରିଥିଲେ। ତାଙ୍କର ଅପରା ବାଘ ମାତିଛି ବହୁତ ହିଟ୍ ହେଇଥିଲା। ସେ ସମୟାନେ ସେ ରାଇଜର ବିଶିଷ୍ଟ ମଞ୍ଚ ଅଭିନେତା ଆର୍ ନିର୍ଦ୍ଦେଶକର ସାଙ୍ଗେ କାମ ଭିଲ୍ କରିଥିଲେ। ତାଙ୍କର ଜୀବନ ସମୟାଥି ସେ 30ଟା ଓଡ଼ିଆ ନାଟକ, 30ଟା ସମ୍ବଲପୁରୀ ନାଟକ, ଛଅଟା ଅପରା ଆର୍ ତିନଟା ଉପନ୍ୟାସ ସାଙ୍ଗେ 1000 ଉପରେ କବିତା ଲେଖିଛନ୍। ମୁଁ ବୁର୍ଲାରେ ଥିଲି, ସେ ବି ବୁର୍ଲାରେ ଥିଲେ। ତେଣୁ ଆଜି ନୁହେଁ, ଅର୍ଦ୍ଧ ଶତାବ୍ଦୀର ମୋର ତାଙ୍କ ସାଙ୍ଗରେ ସମ୍ପର୍କ। ତାପରେ ସେ ରିଟାୟାର୍ଡ଼ କଲା ପରେ ଯେଉଁ କାର୍ଯ୍ୟକ୍ରମ କଲେ, ଯେଉଁ ପ୍ରକାର ଆମର ଆକ୍ଟିଂ କଲେ, ଶଲା ବୁଢ଼ାର ବଦଲା, ଏସବୁ ଯାହା କରିଛନ୍ତି, ଏହାର ଆଜି ତାଙ୍କର ଯେଉଁ ନିଧନରେ ଗୋଟେ ଅପୂରଣ କ୍ଷତି ହେଲା। ଯୁବପିଢ଼ି ପାଇଁ ସେ ଥିଲେ ମାର୍ଗଦର୍ଶକ, ପ୍ରେରଣାର ଉତ୍ସ। ତାଙ୍କର ଅମର ଆତ୍ମା ପ୍ରତି ମୋର କୋଟି ପ୍ରଣାମ ଏବଂ ବିନମ୍ର ଶ୍ରଦ୍ଧାଞ୍ଜଳି। ରିଟାୟାର୍ଡ ହେଲା ଉତାରୁ ଅଟଲ ଆଜ୍ଞା ନିଜର ଜନମ ମାଏଟ୍ ବିନକାକେ ଆସିଥିଲେ। ଇନ ରହେଲା ବେଲକେ ସେ ଲେଖାଲେଖି କରବାର୍ ସାଙ୍ଗେ ଜୁଆନ ପିଲାଙ୍କର ସାଙ୍ଗେ ନାଟ ଭିଲ୍ କରୁଥିଲେ ଆର୍ ଭିନ୍ ଭିନ୍ ସାଂସ୍କୃତିକ କାମଥି ଭିଲ୍ ସବୁବେଲେ ଯୁଡ଼ି ହେଇ ରହୁଥିଲେ। ବିନକାର ନାଁ ସେ ନେଇକରି ବିଶ୍ୱ ଦରବାରରେ ପହଞ୍ଚେଇ ଦେଇ ପାରିଲେ, ଏଇଟା ଆମର ପାଇଁ ଗୋଟେ ଗର୍ବର କଥା, ଗୌରବର କଥା। ଆଜି ପାର୍ଥିବ ଶରୀର ତାଙ୍କର ନଷ୍ଟ ହେଇଯାଇଛି, କିନ୍ତୁ ବିନକା ଲାଗି ସେ ସବୁଦିନ ଅମର ହେଇ ରହିବେ। ମୃତ୍ୟୁଞ୍ଜୟ, ମୃତ୍ୟୁକୁ ଜୟ କରି ଯାଇଛନ୍ ସେ। ପାର୍ଥିବ ଶରୀର ନଷ୍ଟ ହେଲେ ମଧ୍ୟ ଅଟଲ ପଣ୍ଡାର ମୃତ୍ୟୁ କେବେ ନାଇଁ ହୁଏ। ସବୁଦିନ ଆମେ ଇନ ସ୍ମରଣ ରଖିଥିମୁ। ଆଉ ବିନକା ମାଟି ତାଙ୍କୁ ଝୁରୁଛି ଆଜି, ଆମେ ଦୁଃଖରେ ଭାଙ୍ଗି ପଡ଼ିଛୁଁ। ବିନକାନୁ ଦିଲୀପ ସାହୁ ଆର୍ ସମ୍ବଲପୁରନୁ କ୍ୟାମେରା ପର୍ସନ ରଞ୍ଜନ ସିଂ ଦେଓଙ୍କର ସାଙ୍ଗେ ସଞ୍ଜୟ କୁମାର ଜେନାଙ୍କର ରିପୋର୍ଟ, ଓଟିଭି। ତ ଓଟିଭି ନେ ଖବର ବାଜବାର ପ୍ରଭାବ, 1 ଜୁଇନେ ଗୁଟେନୁ ଜହ ମଲା ଦେହ ସତ୍କାର କରାଯାଉଥିବାର ଖବର ଓଟିଭି ନେ ବାଜଲା ଉତାରୁ ମୂଲ ହେଇଯାଇଛେ ତଦନ୍ତ। ବଲାଙ୍ଗୀର ବିଜାଖମନ ଠାନେ ଥିବାର କୋଭିଡ ମଶାନକେ ଯାଇକରି ତଦନ୍ତ ମୂଲ କରିଛେ ଏସ୍ଏ ତଥା ଜିଲ୍ଲା ଆଇନ ସେବା ପ୍ରାଧିକରଣ ଜିଲ୍ଲା ଜଜ୍‌ଙ୍କ ନିର୍ଦ୍ଦେଶନେ ତଦନ୍ତ ମୂଲ ହେଇଛେ। ସବ୍ କଲେକ୍ଟର ଲମ୍ବୋଦର ଧରୁଆଙ୍କର ଉପସ୍ଥିତିନେ ଡିଏଲ୍ଏସ୍ଏର ସମ୍ପାଦକ ଦେବାଶିଷ ଦାସ ଆର୍ ଅଲଗା କର୍ମକର୍ତ୍ତା ସିଧାସଳଖ ମଶାନକେ ଯାଇକରି ତଦନ୍ତ କରିଛନ୍। କରୋନାନେ ଆକ୍ରାନ୍ତ ହେଇକରି ଜୀବନ ଯାଉଥିବା ଲୋକଙ୍କର ମଲାଦେହକେ ସତ୍କାର କରୁଛେ ପ୍ରଶାସନ, ହେଲେ ପ୍ରଶାସନର କୋଭିଡ ମଶାନନେ ଅଧାପୁଡ଼ା ମଲାଦେହ ପଡ଼ିଥିବା ନେଇକରି ପହଲା ଖବର ବାଜିଥିଲା। କୁକୁର ମୁନୁଷ ଖୁପଡ଼ି ନଉଥିବାର ଏକ୍ସକ୍ଲୁସିଭ ଖବର ଉତାରୁ ଗୁଟେ ଜୁଇନେ ଗୁଟେନୁ ଜହ ମଲାଦେହ ଜଲା ହେଉଥିବାର ଘଟଣାର ପର୍ଦ୍ଦାଫାଶ କରିଥିଲା ଓଟିଭି। ଖବର ବାଜଲା ଉତାରୁ ତଦନ୍ତ ମୂଲ ହେଇଛେ। ସେଆଡ଼େ ଜିଲ୍ଲା ପ୍ରଶାସନ ଘଟଣାକେ ସିରିୟସ ହିସାବେ ନେଇକରି ଜୋରସୋରନେ ସ୍ଥାୟୀ ମଶାନ ଘାଟ ବନାବାର ନେ ଲାଗିଛେ। ରାଇଜେ ଆର୍ 40 ଜୀବନ ନେଇଗଲା କରୋନା। ଇତାର ସାଙ୍ଗେ କରୋନା ମୃତ୍ୟୁ ସଂଖ୍ୟା 2952କେ ପହଞ୍ଚିଛେ। କଟକ, ମୟୂରଭଞ୍ଜ ଆର୍ ସୁନ୍ଦରଗଡ଼ରୁ ଚାର୍ ଝନ ଆକ୍ରାନ୍ତଙ୍କର ଜୀବନ ଯାଇଛେ। ସେନ୍ତା ବୌଦ୍ଧ, ଝାରସୁଗୁଡ଼ା ଆର୍ କଳାହାଣ୍ଡିନୁ ତିନ୍ ଝନଙ୍କର ଜୀବନ ନେଇଛେ କରୋନା। ଦିନେ ଥି 7395 ନୂଆ ପଜିଟିଭ ବାହାରିଛନ୍। କ୍ୱାରେଣ୍ଟିନ୍‌ନୁ 4169 ସଂକ୍ରମିତ ହେଇଥିଲା ବେଲକେ ଲୋକାଲ କେସ୍ ରହିଛେ 3226। ଖୋର୍ଦ୍ଧାନୁ ସବୁନୁ ଜହ 1069 ପଜିଟିଭ ବାହାରିଛନ୍। ସେନ୍ତା ସମ୍ବଲପୁରରୁ 137, ସୁନ୍ଦରଗଡ଼ରୁ 267, ସୁବର୍ଣ୍ଣପୁର ଜିଲ୍ଲାନୁ 91, ନୂଆପଡ଼ାନୁ 22, ଦେବଗଡ଼ନୁ 57, ଝାରସୁଗୁଡ଼ାନୁ 66, କଳାହାଣ୍ଡିନୁ 166, ବୌଦ୍ଧନୁ 133 ପଜିଟିଭ ବାହାରିଛନ୍। ଇ ସମୟାନେ ଟେଷ୍ଟିଂ ହେଇଛେ 70,300ନୁ ଅଧିକା ସାମ୍ପଲ। ଟେଷ୍ଟ ପଜିଟିଭ ରେଟ୍ ରହିଛେ 10.51%। ରାଇଜନେ ମୋଟ ଆକ୍ରାନ୍ତଙ୍କର ସଂଖ୍ୟା 8,06,094ନେ ପହଞ୍ଚିଛେ। ରାଇଜନେ ଇହାଦେ ଆକ୍ଟିଭ କେସ୍ ରହିଛେ 78,687, ଆର୍ ଭଲ୍ ହେଲେନ 7,24,402। କରୋନାକେ ହରିଛନ୍ 5 ମାସର ଝି ଛୁଆ। ମହାମାରୀ ସମକର ଜୀବନ ନେଉଥିଲା ବେଲକେ ବଲାଙ୍ଗୀରରୁ ଆସିଛେ ଗୁଟେ ଖୁସିର ଖବର। ଗଲା କିଛି ଦିନ ଆଘନୁ ବଲାଙ୍ଗୀର ସହର ଜଗନ୍ନାଥ ପଡ଼ାନେ ରହୁଥିବାର ମାଷ୍ଟର ସୁରେଶ ବାରିକ ଆର୍ ତାଙ୍କର ପତ୍ନୀ କରୋନା ପଜିଟିଭ ହେଇଥିଲେ। ଦୁଇ ଝନ ଭଲ୍ ହେଲା ବେଲକେ ତାଙ୍କର 5 ମାସର ଝି ଛୁଆ ତିତଲି ବାରିକ କରୋନା ପଜିଟିଭ ହେଇଥିବାର ଜଣା ପଡ଼ିଥିଲା। ସ୍ଥାନୀୟ ସ୍ୱାସ୍ଥ୍ୟକର୍ମୀଙ୍କର ପରାମର୍ଶନେ ବାପା ସୁରେଶ ଝିର ଟ୍ରିଟମେଣ୍ଟ ଲାଗି ବଲାଙ୍ଗୀର ଭୀମଭୋଇ ମେଡିକାଲ କଲେଜ ହସ୍ପିଟାଲକେ ନେଇଥିଲେ। ହେଲେ ସେଠାନେ କରୋନା ପଜିଟିଭ ଛୁଆଙ୍କର ଟ୍ରିଟମେଣ୍ଟ ଲାଗି ବ୍ୟବସ୍ଥା ନାଇଁ ଥିବାର କହିକରି 2 ଦିନ ଫିରେଇ ନେଇଥିଲେ। ଇ ବାବଦେ କଲେକ୍ଟରଙ୍କର ମତାମତ ନେଇକରି ଖବର ବାଜଲା ଉତାରୁ କଲେକ୍ଟରଙ୍କର ନିର୍ଦ୍ଦେଶନେ ଝି ଛୁଆକେ ବିବିଏମ୍ସିଏଚ୍‌ନେ ଟ୍ରିଟମେଣ୍ଟ କରାହେଇଥିଲା। ଆର୍ ମେଡିକାଲ ଟିମ୍‌ର ଚେଷ୍ଟାନେ କରୋନାକେ ହରେଇଛେ ତିତଲି। ସ୍ୱାସ୍ଥ୍ୟ ବିଭାଗର ଟିମ୍ ଛୋଟ ଝି ଛୁଆର ସ୍ୱାସ୍ଥ୍ୟ ପରୀକ୍ଷା କରବାର ସାଙ୍ଗେ ତାକେ ଭଲ୍ ହେଇଯାଇଥିବାର କହିଛନ୍। ତିତଲି ଯେତେବେଲେ ଆମର ପଜିଟିଭ୍, ଘର ତ ସମସ୍ତେ ପଜିଟିଭ୍ ହେଇଥିଲେ। ତିତଲି ଯେତେବେଲେ ବାହାରିଲା ପଜିଟିଭ୍ ସାର୍, ଆମ ସମସ୍ତେ ଟିକେ ବହୁତ ୱରିଡ୍ ହେଇଗଲୁ ଯେ ଯେନ୍ଟାକି ଆମର ମେଡିକାଲ କଲେଜ ଯେହେତୁ ଛୋଟ ଛୁଆମାନଙ୍କର ଲାଗି କିଛି ଫେସିଲିଟି ହେତେ ନାଇଁନ, ଗଭର୍ନମେଣ୍ଟ ବି ଏଥିର୍ ଲାଗି ଧ୍ୟାନ ଦେବାର କଥା। ଆଉ ବର୍ତ୍ତମାନ ଆମର ଦେବେଶ ରାଉତ, ହେଲ୍ଥ ସୁପରଭାଇଜର ଆଜ୍ଞା, ଆଉ ତାଙ୍କର ଟିମ୍ ବହୁତ ଥର ଫୋନ୍ କରିଛନ୍, ଆସିଛନ୍, ଘରକେ ଦେଖି ଆସିଛନ୍ ବହୁତ ଥର। ବର୍ତ୍ତମାନ ଛୁଆର ସ୍ଥିତି ଠିକ୍ ଅଛେ ସାର୍। ଆଉ ଆମର୍ ଇ ଛୁଆଟା ଯେତେବେଲେ ଏଫେକ୍ଟେଡ୍ ହେଲା, ଆମର୍ ଟିମ୍ ଆସିକିରି ଇନ ସବୁ ଯାଞ୍ଚ କରିଥିଲେ, ଆଉ ତାର୍ କେନ୍ତାରି ବେଟର୍ ଟ୍ରିଟମେଣ୍ଟ ହେଇପାରବା ସେ ବିଷୟରେ ବି ଧ୍ୟାନ ଦେଇଥିଲେ। ଆଉ ଇହାଚିନିକା ଛୁଆ ବହୁତ ଭଲ୍ ଅଛେ, ତାର୍ ମା ବି ଭଲ୍ ଅଛନ୍। ପହଲା ତ ତାର୍ ମା ପଜିଟିଭ୍ ବାହାରିଥିଲେ, ତାପରେ ଛୁଆର ପଜିଟିଭ୍ ଆସିଥିଲା। ଛୁଆର ଘଟଣା ଶୁନଲା ପରେ ତ ଆମକୁ ବି ବହୁତ ଡର ଲାଗିଥିଲା, ଯେହେତୁ ଏତେ ଛୋଟ ଛୁଆ, ବେଲେ କେନ୍ତା କରି ଠିକ୍ ହେବା ସେଟା ବି ଆମେ ଭଗବାନଙ୍କନ ପ୍ରେୟାର କରୁଥିଲୁ। ଆଉ ଟ୍ରିଟମେଣ୍ଟ ଠିକ୍ ହିସାବରେ ହେବାରୁ ଛୁଆର ବି ଆଜି କଣ୍ଡିସନ୍ ଠିକ୍ ଅଛେ। ତାଙ୍କର ଘରର ଲୋକେ ବି ତାକେ ବହୁତ କେୟାର କରିଛେ। ଆମେ ଅଲଗା ଖବର ଉପରେ ନଜର ପକାମା। ସୁବର୍ଣ୍ଣପୁର ଜିଲ୍ଲା ତରଭା ବ୍ଲକର ସିତଲା ପେକ୍ସନେ ପ୍ରଶାସନ ତରଫୁ ମୂଲ ହେଇଯାଇଛେ ତଦନ୍ତ। ତରଭା ତହସିଲଦାର, ଆଡିସନାଲ ତହସିଲଦାର ଆର୍ ଏଆରସିଏସ୍ ସିତଲା ପେକ୍ସନେ ପହଞ୍ଚି କରି ଡକୁମେଣ୍ଟ ଯାଞ୍ଚ ସାଙ୍ଗେ ଚାଷ ଜମିକେ ବୁଲି ଦେଖିଛନ୍। ଭିନ୍ ଭିନ୍ ଭୁଲ ଲାଗି ଡାଲୋ ଧାନ ଚାଷ କରିଥିବାର ସିତଲା ଅଞ୍ଚଳର 39 ଜଣ ଚାଷୀ ଧାନ ବିକି ନାଇଁ ପାରବାରକେ ଏ ବାବଦେ ଚାଷୀମାନେ ବାରମ୍ବାର ପ୍ରଶାସନକେ ଅଭିଯୋଗ ଜଣାଲା ଉତାରୁ ଭିଲ୍ କେନ୍ସି ଲାଭ ମିଲୁ ନାଇଁ ଥିବାନୁ ଶେଷେ ପେକ୍ସନେ ତାଲା ମାରିଥିଲେ ଚାଷୀ, ଯେନ୍ଥିର୍ ଲାଗି ପ୍ରଶାସନ ତରଫୁ ଏତାର ତଦନ୍ତ ମୂଲ ହେଇଛେ। ତେବେ ଭୁଲ କେନେ ରହିଛେ, କାହାର ଭୁଲ ଲାଗି ଚାଷୀମାନେ ଧାନ ବିକି ନାଇଁ ପାରବାରକେ ତାର ତଦନ୍ତ ଉତାରୁ କାରଣ ଜଣା ପଡ଼ବା ବୋଲିକରି ତହସିଲଦାର ଆର୍ ଏଆରସିଏସ୍ କହିଛନ୍। ଯେତେବେଳେ ଚାଷ ହେଇଛି ଆଉ ତାପରେ ଆଗରୁ ଡାଟା ଏଣ୍ଟ୍ରି ହେଇକି ସିଏସ୍ଓ ଅଫିସ୍ ଯାଇଛି, ସିଏସ୍ଓ ଅଫିସରୁ ଆମକୁ ଦେଇଛନ୍ତି ଡାଟାଟା ଭେରିଫିକେସନ୍ ପାଇଁ, ସେଇଟା ମଧ୍ୟ ଆମେ ଭେରିଫିକେସନ୍ କରିକି ଦେଇଛୁ। ଆଉ ମଝିରେ କିଛି ଯଦି ଡିଷ୍ଟର୍ବାନ୍ସ ହେଇଛି, ସେଇଟା ତ ଆମେ କହିପାରିବୁନି। କିନ୍ତୁ ଯେହେତୁ ଏବେ ପୁଣି ଆପ୍ଲିକେସନ୍ ଆସିଛି, ଯଦି ମାଳ ଅଛି, ଗଭର୍ଣ୍ଣମେଣ୍ଟର ଚିଠି ମଧ୍ୟ ଅଛି କି ମାଳର ଖାଲି ଭେରିଫିକେସନ୍ କରିକି ଯିବ, ତ ତ ସେଇଟାରେ ଆମେ ଆଉ ଗୋଟେ ଭେରିଫିକେସନ୍ କରିକି ଆଜି ସନ୍ଧ୍ୟା ସୁଦ୍ଧା ରିପୋର୍ଟ କରିଦେବୁ। ନାଇଁ, ଆମର ଗଭର୍ଣ୍ଣମେଣ୍ଟ ଗାଇଡ଼ଲାଇନ୍ ପ୍ରକାରେ ଯାହା ଅଛି, ଆମେ କେବଳ ମାଳ, ଆଟ, ସାଧାରଣ ଏଇ ଯେଉଁ ଜମି ଗୁଡ଼ାକ ଉପରେ ଆମେ ରେଜିଷ୍ଟ୍ରେସନ୍ କରିବୁ ନାହିଁ। ସବଜେକ୍ଟ ଟୁ ଏଗୁଡ଼ାକ ଫିଲ୍ଡ ଭେରିଫିକେସନ୍ ହେବ। RI, ଆମର VAW, ଆଉ ଯେଉଁଠି ଲିଫ୍ଟ ଇରିଗେସନ୍ ହେଇଛି ବା ବୋରୱେଲ୍ ଯେଉଁଠି ହେଇଛି, ସେଗୁଡ଼ାକ ସେ ଯେଉଁ ବ୍ଲକ୍ ଲେଭେଲ୍ ଟିମ୍ ତହସିଲଦାରଙ୍କ ଲିଡରସିପ୍ରେ ସେଟା ଫିଲ୍ଡ ଭେରିଫିକେସନ୍ ହେଇକି ରିପୋର୍ଟ ଗଲା ପରେ CS ଅଫିସକି, CS ଅଫିସରୁ ସେଟା ସ୍ପେଶାଲ ଇଏରେ ସେଟା ରେଜିଷ୍ଟ୍ରେସନ୍ ସେଠି ହେବ। ଆମର ଏଠି ଯେଉଁଟା ବାହାର ଜମି ଅଛି, ସେଗୁଡ଼ାକ ହିଁ ଆମେ ରେଜିଷ୍ଟ୍ରେସନ୍ କରିବୁ। 10 ଦିନ ହେଲା ମଣ୍ଡିନେ ଗଦା ହେଇଛେ ଧାନ। ସୁବର୍ଣ୍ଣପୁର ଜିଲ୍ଲା ଡୁଙ୍ଗରିପାଲି ବ୍ଲକ ବଡ଼କଲ୍ଲେ ମଣ୍ଡିନେ ଖୋଲା ଆକାଶ ତଲେ ହଜାର ହଜାର ବସ୍ତା ଧାନ ପଡ଼ି ରହିଛେ। ମିଲର୍ସ ନାଇଁ ଆସୁଥିବାନୁ ଦିନ ରାତ ଚାଷୀ ଜୁଗି ରହୁଥିବାର ଅଭିଯୋଗ କରିଛନ୍। ସିଆଡ଼େ ଅଦିନିଆ ବର୍ଷା କେତେବେଲେ ବର୍ଷି ଯାଉଛେ, ଯେନ୍ଥି ଲାଗି ଚାଷୀ ଇହାଦେ ଚିନ୍ତାନେ। ଭଲ୍ ଦୁଇ ପଇସା ଲାଭ ପାଇବାର୍କେ ଲୋନ୍ ଆନି କରି ଚାଷ କରିଥିଲେ ଇମାନେ। ହେଲେ ମଣ୍ଡିନେ 5000ନୁ ଜହ ବସ୍ତା ଧାନ ପଡ଼ି ରହିଛେ। ମିଲର୍ସ 3ନୁ 4 ଦିନେ ଗୁଟେ ଗୁଟେ ଗାଡ଼ି ପଠଉଥିବାନୁ ଏନ୍ତା ଅବ୍ୟବସ୍ଥା ହେଉଥିବାର ଚାଷୀ ଅଭିଯୋଗ କରିଛନ୍। ସିଆଡ଼େ ଦିନେ କିଛି ଦିନ ଭିତରେ ଟୋକନ ଲ୍ୟାପ୍ସ ହେଇଯାଉଥିବାନୁ ଚାଷୀର ମୁଡ଼େ ଚଡ଼କ ପଡ଼ୁଛେ। ଆର ଆଡ଼େ ଇ ବାବଦେ ଡୁଙ୍ଗରିପାଲି MI କହିଛନ୍, ଫି ଦିନ ଗାଡ଼ି ଆସୁଛେ, ଧାନ ଉଠାଯିବା। ବାଲେ ରାଜ କରୁଛନ୍, ଆମର ଇନକେ ଗାଡ଼ି ଲାଗବାର୍ ନାଇଁ। ଭଟୁ ଭଟୁ ସବୁ ଧାନ ମାନେ ପଲଉଛେ, ଟୋଟାଲି ଫ୍ୟାକ୍ସକେ ଲାଗବାର୍ ନାଇଁ। ସେଥିର୍ ଲାଗି ବୋଲି ହଜାର ହଜାର ବସ୍ତା ବର୍ତ୍ତମାନ ପଡ଼ି ରହିଛେ। 4 ଦିନ, 3 ଦିନ ଭିତରେ ଆମର ଟୋକନ ମାନେ ଯାଉଛେ। ମୁଇଁ ଆଜ୍ଞା ଦେଖୁନ୍, 24 ତାରିଖ, ମୋର୍ 24 ତାରିଖ ଟୋକନ ଅଛେ। ଆଜି 8 ଦିନ ହେଲାନ ମୁଇଁ ଘାଣ୍ଟି ହଉଛେଁ। ମୋର୍ ଧାନ ବର୍ତ୍ତମାନ ବି ଆର୍ 2 ଦିନ ବେଲେ ଦି ଟୋକନ ଉଡ଼ବା। ମୋର୍ ଧାନ 28 ତାରିଖନୁ ପଡ଼ଲାନ ଧାନ ଆଜି ତକ୍ ହେଲାନ, 4-5 ତାରିଖ ତକ୍ ହେଲାନ। ଧାନଟା ମୋର୍ ନାଇଁ ଯିବାର୍ ଦାଲ। ଧାନ କେନ୍ତି ଯିବା ଯେ ଆମେ ସେ ସେକ୍ରେଟାରୀ ନୁରୁଛୁଁ, ସେକ୍ରେଟାରୀ ଆବାର୍ ନାଇଁ। 8 ଦିନେ ଥରେ ଆଉଛେ, ସେ 8 ଦିନେ ଥରେ ଆଇଲେ ବି ଗାଡ଼ି ଯଦି ଲାଗୁଥିତା, ଆମେ ଭଲସେ ଆମେ ଧାନ ବଟେଇ ପାରତୁ। ଇହାନି ଧାନ ବଟେଇ ନାଇଁ ପାରବା। ଆମେ କରମୁ କାଣା? ଇ ଚାଷୀ ଦେଖୁନ୍ ଧାନ କେତେ ପଡ଼ିଛେ। ଚାଷୀ ଦେଖଲେ ଜାନବେ ଆପଣ। ଧାନ ଇନୁ କିଛି ନାଇଁ ହେଲେ 5000, 6000 ପ୍ୟାକେଟ୍ ଅଛେ ଯାଏଁ। ଆମେ ଧାନ କେନ୍ତି ଯାଉ ସେ ଚେଷ୍ଟା ଚାଲିଛେ ଆମର୍। ବଡ଼କଲେ ଉଠୁଛେ ତ। ନାଇଁ, ନାଇଁ, ଚ୍ୟାଲେଞ୍ଜ ପାଇନି, ଗାଡ଼ି ତ ଯାଉଛେ, ରେଗୁଲାର ଯାଉଛେ ଗାଡ଼ି। କାଲି ତ ଥିଲା, ପରଦିନ ଥିଲା ଗାଡ଼ି, ତାର ଆଗଲି ଦିନ ବି ଥିଲା, ମୁଇଁ ଦୁଇ ତିନି ଦିନ ଯାଇଥିଲି। ଆଜ୍ଞା। ଜଣେ ଥିଲା ତ। ନାଇଁ, ନାଇଁ, ଉଠିଯିବା, ଉଠିଯିବା। କଳାହାଣ୍ଡି ଜିଲ୍ଲାନେ ଜୋର ଖରା ସାଙ୍ଗେ ପିଇବାର ପାଏନ୍ ସମସ୍ୟା ହାଇଦେ ଲୋକଙ୍କର ଚିନ୍ତା ବଢ଼େଇ ଦେଇଛେ। ଭବାନୀପାଟଣା ମାଦିଗୁଡ଼ା ପଞ୍ଚାୟତନେ ପିଇବାର ପାଏନ୍ ସମସ୍ୟା ଲାଗି ବଡ଼ା ଗୁଲଗୁଲା ହେଉଛନ୍ ଲୁକେ। ପାସେ ତେଲ୍ ନଏଦ୍ ଥିଲେ ବି ଗାଁନେ ଯୋଗାନ ବ୍ୟବସ୍ଥା ହେଇ ନାଇଁ ପାରବାରନୁ ଖରା ତରା ଥି ତେଲ୍ ନଏଦ୍କେ ଯାଇକରି ବଡ଼ା କଷ୍ଟେ ପିଇବାର ପାଏନ୍ ଆନୁଛନ୍ ଇଠାନର ଲୁକେ। ଫି ଦିନିଆ ପିଇବାର ପାଏନ୍ ଲାଗି 2 କିଲୋମିଟର ଚାଲି ଚାଲି ଯାଉଛନ୍ ଆର୍ ପାଏନ୍ ଆନୁଛନ୍। ମାଦିଗୁଡ଼ା ଠାନେ ପାଖାପାଖି 10ଟା ନଲକୁଆଁ ଅଛେ, ହେଲେ ବହୁତଟେ ଚାଲବାର୍ ନାଇଁ। ଷ୍ଟାଣ୍ଡ ପୋଷ୍ଟ ନାଁକେ ଯାହା ଅଛେ, ସେଥୁ ଭିଲ୍ ପାଏନ୍ ନାଇଁ ବାହାରବାର୍କେ, ଯାହା ଲାଗି ବାଧ୍ୟ ହେଇକରି ଏନ୍ତା ପାଏନ୍ ଆନବା ଲାଗି ଗୁଲଗୁଲା ହେଉଛନ୍ ପଞ୍ଚାୟତବାସୀ। ଏନ୍ତାଥି ଜଲ୍ଦି ସମସ୍ୟା ଦୂର କରି ପାଏନ୍ ଯୋଗାବା ଲାଗି ଦାବି କରିଛନ୍ ମାଦିଗୁଡ଼ାର ଲୋକ୍। ସାଡେ ପଦକ୍ଷେପ ନିଆଯିବା ବୋଲି କହିଛନ୍ ଜିଲ୍ଲା ପ୍ରକଳ୍ପ ନିର୍ଦ୍ଦେଶକ। ଇ ନଲଚୁଆଁ ମାନେ ବି ପାଏନ୍ ନାଇଁ ବାହାରୁଛେ, ଆମେ କେତେ ହଇରାଣରେ ପଡ଼ି ଯାଉଛୁଁ। ମେନା ନାଇଁ, ଖରା ନାଇଁ, ତପ୍ ନାଇଁ, ପାଏନ୍ ଖୁଜି ଖୁଜି ବୁଲୁଛୁଁ। ସପ୍ଲାଇ ପାଏନ୍ ତ ଆମକେ ଦେତା, ସପ୍ଲାଇ ପାଏନ୍ ବି ନାଇଁ ଦଉଛେ। କାଁକେ ସରକାର ଆମର୍ ଲାଗି ଅଛେ? ଦୁନିଆ ଗାଁକେ ଯେ ସେ ଡ୍ୟାମ୍ କାଁଟା ମାନକେ, ଟେରକ୍ ମାନକେ କି କାଁଟା ମାନକେ ପାଏନ୍ ଦଉଛେ, ଆମର୍ ଗାଁକେ କାଁ କାଜେ ନାଇଁ ଦେବାର୍ ନେ? ସପ୍ଲାଇ ପାଏନ୍ ଫୁଟେ ଆମକେ ଦେଉ, ଆମେ ଆରାମସେ ଖାଇମୁ କି ଆରାମସେ ପାଏନ୍ ଫୁଟେ ବାହାରି ପାରମୁ। ଆମର୍ ପୁଅ ମନୁଷକେ ବଟା ଠିକରା ନାହେଲେ ପାଏନ୍ ଫୁଟେ ଦେବା ଲାଗି, ଗୋଡ଼ ଧୋଇବା ଲାଗି ପାଏନ୍ ରିଚିକ୍ ନାଇଁ ମିଲୁଛେ। ସରକାର କିଛି ଦିନ ସୁବିଧା କଲେ ଆରୁ ଏଣିକି ଫୁସ୍ ମାରିଦେଲେ ସରକାର। ଆଉ ପାଣି ଦେଇନାହାନ୍ତି। ଜଣାଇଲେ ପୁଣି ସେ ବସୁଧାକୁ କଲ୍ କଲେ ପୁଣି ସେ ଫୁଲ୍ କମ୍ପ୍ଲେନ୍ ଲେଖିଲୁ ବୋଲୁଛନ୍, ଆଉ ତୁମ୍ ପରି ଦେଉଛନ୍। ଆଜି 5-6 ମାସ ହେଇଗଲା, ପାଣି ଦେଉନାହିଁ। ଆଉ 200 ଖଣ୍ଡ ହେବ ନଳକୂଅ ମାଦିଗୁଡ଼ାରେ ବେକାର ହେଇଯାଇଛି। ତେଲ ନଦୀର ପାଣି ତ ଲାଞ୍ଜିଗଡ଼ ପହଞ୍ଚି ପାରୁଛେ, ଆମେ ଗୋଡ଼ ତଲେ ଥାଇକରି ପାଣି ପହଞ୍ଚି ପାରୁନାହାନ୍ତି ସରକାର। ଏ ବିଷୟରେ ଆମେ ପୁରା ଖବର ରଖିଛୁ, ଆଉ ଯୋଉଠି ବି ଖବର ଆସୁଛି ଆମ ପାଖକୁ, ସାଙ୍ଗେ ସାଙ୍ଗେ ଆମେ ସେଇ ପାଖରେ ଯୋଉ ଅଫିସରମାନେ ରହୁଛନ୍ତି, BDO, RWSର JE ମାନଙ୍କୁ, ସେମାନେ ନିହାତି ଯାଇକି ଆଟେଣ୍ଡ କରୁଛନ୍ତି ଆଉ ସମାଧାନ ବି ହେଇପାରୁଛି। ନାଇଁ, ସେ ଦିଗରେ ତ ଆମେ ନିର୍ଦ୍ଦେଶ ଦେଇଛୁ, ଯୋଉଠି ଯାହା ଏଇ ଲେଭେଲରେ ଏଇ ଖରା ସିଜନରେ ପାଣି ଯେହେତୁ ଅଭାବ ରହୁଛି, ଆମେ ସମସ୍ତଙ୍କୁ କହିଛୁ ଯୋଉଠି ଯାହା ଯେମିତି ସମ୍ଭବ ହେବ ଠିକଠାକ କରିକି ଲୋକଙ୍କୁ ଯେମିତି ପାଣିର ଅଭାବ ରହିବ ନାହିଁ, ସେ ବିଷୟରେ ଚେଷ୍ଟା କରିବା ପାଇଁ ନିର୍ଦ୍ଦେଶ ଦେଇଛୁ, ସେମାନେ ବି କରୁଛନ୍ତି।